ହେଲୋ ସାଙ୍ଗମାନେ, ମୁଇଁ ମିଲି ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ, SM କ୍ରିଏସନ୍‌କେ, ଯେନ୍ଥିରେ କି ମୁଇଁ ଆପଣମାନଙ୍କୁ ବିଭିନ୍ନ ଜାଗାମାନକର୍ ବିଷୟରେ କହେସିଁ। ଆପଣମାନେ ଭାବୁଥିବେ ଯେ ମୁଇଁ ଆଜି ସମ୍ବଲପୁରୀରେ କେନ୍ ହେଲା ଯେ କଥା ହଉଛେଁ। ମୋର୍ ସାଙ୍ଗମାନେ କହେଲେ ଯେ ସମ୍ବଲପୁରୀରେ ଭିଡ଼ିଓ ବନାଲେ ବେଶୀ ଭଲ୍ ଲାଗତା ବୋଲି, ତେଣୁ ମୁଇଁ ବି ଭାବଲି ଆଜି ଗୁଟେ ଭିଡ଼ିଓ ସମ୍ବଲପୁରୀରେ ବନେଇ ଦେସି ଭାବଲି। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗ୍‌ବା। ଭଲ୍ ଲାଗଲେ ଦୟାକରି ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ଯଦି ନୁହେଁ କରନ୍ ତେଲ୍ ବେଲେ, କାରଣ ଆପଣମାନଙ୍କୁ ମୁଇଁ ଆଗ୍‌କେ ଆଉ ବହୁତ ବହୁତ ଭିଡ଼ିଓମାନେ ଦେଖାବାର୍‌କେ ଯାଉଛେଁ। ଚାଲୁନ୍, ଆଜିର ଭିଡ଼ିଓ ଷ୍ଟାର୍ଟ କର୍ମା। ଆଜି ମୁଇଁ ଆପଣମାନଙ୍କୁ ମୋର୍ ଶାଶ୍ ଘର୍ ଗାଁକେ ବୁଲେଇ ନେମି। ସେନୁ ଗୁଟେ ଡ୍ୟାମ୍ ଅଛେ, ଯାହାକେ କୁଲିଆରୀ ଡ୍ୟାମ୍ ବୋଲିକରି କହେସନ୍। ସେଟା ବେଶୀ ଦୂର୍ ନୁହେଁସେ। ଆମର୍ ବରଗଡ଼ ଜିଲ୍ଲା ଭଟଲି ବ୍ଲକ୍‌ନୁ ମାତ୍ର 11 କିଲୋମିଟର ଦୂରେ ଅଛେ ସୁଲସୁଲିଆ ଗାଁ। ଇହାଦେ ପିକନିକ୍ ସିଜନ୍ ଚାଲିଛେ, ତ ମୁଇଁ ଭାବଲି ଆପଣମାନଙ୍କୁ ବି ଇ ଜାଗା ବିଷୟରେ ଜାନକାରୀ ଦେଇଦେମି। ଆମେ ମୋର୍ ଶାଶ୍ ଘରର୍ ଫ୍ୟାମିଲି ଯାଇଥିଲୁ ସେନ୍‌କେ ଭୋଜି କରବାର୍ ଲାଗି। ସେନୁ ଡ୍ୟାମ୍‌ଟେ ଅଛେ, ଦେଖୁନ୍ ସେନିର୍ ଫଟୋ। ରାନ୍ଧବାର୍‌କେ ବି ଭଲ୍ ସୁବିଧା ଅଛେ, ଆରାମସେ ଯାଇକରି ହେନୁ ଭୋଜି କରି ପାରବେ। ପହେଲା ଆମେ ସେନ୍‌କେ ପହଞ୍ଚିଲୁ କି ପକଡ଼ି ବନାଲୁ। ଦେଖୁନ୍, ଇଟା ମୋର୍ ଜେଠେନ୍ ପକଡ଼ି ଛାନୁଛନ୍। ଛନା ସରଲା କି ସମସ୍ତେ ମିଶିକରି ସେନୁ ଖାଇ ସାରଲୁ କି ସମସ୍ତେ ପାଏନ୍‌କେ ଦେଖିକରି ଯାଉଁ ଗାଧମା କହେଲେ ସଭେ। ହେଥିର୍ ଲାଗି ଆଗରୁ ଭାବିଥିଲୁ ଯେ ଯଦି ପାଏନ୍ ଭଲ୍ ଥିବା ତ ସେନୁ ଗାଧମା ବୋଲିକରି, ହେଥିର୍ ଲାଗି ଶାଢ଼ୀ ଗୁଟେ ଗୁଟେ ଆଗରୁ ଧରିଥିଲୁ। ମୋର୍ ହଜବେଣ୍ଡ କାଣା କଲେ, ସେନୁ ଯେନ୍ ମାଛ ଧରାଲିମାନେ ଥିଲେ, ସେମାନେ ଗୁଟେ ଗୁଟେ ଟ୍ୟୁବ୍ ରଖିଥିସନ୍, ସେଥି ସେମାନେ ଯାଇକରି ସେନୁ ମାଛ ଧରସନ୍। ତ ମୋର୍ ହଜବେଣ୍ଡ ଯାଇକରି ସେମାନଙ୍କୁ ସେ ଟ୍ୟୁବ୍‌ମାନେ ମାଗି ଆନଲେ ଯେ ସେ ଟ୍ୟୁବ୍‌ନୁ ପହଁରି ପହଁରି ଗାଧଲେ ବେଶୀ ଭଲ୍ ଲାଗ୍‌ବା ବୋଲିକରି। ଦେଖୁନ୍, ଆମେ ସମସ୍ତେ କେନ୍ତା ମଜା କରି କରି ଗାଧଉଛୁ ସେନୁ। ଗାଧି ଗୁଧା ସାରଲୁଁ କି ରାନ୍ଧବାର୍ ବ୍ୟବସ୍ଥା କଲୁଁ। ଗାଁର ଗୁଟେ ଲୋକଟେ ଇଟା କାଠ ଆନିଦେଲେ ଆମର୍ ଲାଗି। ଆମେମାନେ ବି ପାଖୁ କାଠ କୁଠା ଗୁଡ଼ା ତ ବେଟି ଆନଲୁଁ। ଇଟା ଆମର୍ ନିନି କାଠ ବୁହିଛେ, ସେ ବି ଇଟା ଖୁଣେ ବେଟି କରି ଆନଲା। ରନ୍ଧାବଢ଼ା ଇଟା ଆରମ୍ଭ ହେଲାନ। ଆମର୍ ରୋଶନ ଇଟା ରାନ୍ଧୁଛନ୍। ଆମର୍ ସମସ୍ତଙ୍କର୍ ମଜା ଗୁଟେ ଅଲଗା ବେଲେ ଛୁଆମାନଙ୍କର୍ ମଜା ଗୁଟେ ସେନୁ ଅଲଗା ଅଛେ। ସେମାନେ ଖାଲି ଦୌଡ଼ା ଧୂପା, ଦୌଡ଼ା ଧୂପା ହଉଥାନ ସେନୁ। ଆମର୍ ନିନି ଛୋଟ୍‌ଟେ ବେଲେ ସେ ପାଖେ କେନାଲ୍‌ଟେ ଯାଇଛେ, ଏଟା ତାର୍ ମା ସେଟାକେ ଧରି ଆନୁଛନ୍ ଡରିକରି। ସେ ନାଇଁ ମାନବାର୍, ଇଟା କାନ୍ଦୁଛେ। ରନ୍ଧା ସରଲା କି ଆମେ ସମସ୍ତେ ସେନୁ ମିଶିକରି ଖାଏଲୁଁ। ଖାଇ ଖୁଆ କରି ତାର୍ ପରେ ଫଟୋ ଗୁଡ଼ା ଦିଉ ହଉଁ ବୋଲି ଭାବଲୁଁ, ଆଉ ଇଟା ଆମେ ସମସ୍ତେ ଫଟୋ ହେଇଛୁଁ। ଭୁଜି କରି ଯିବାର୍ ଲାଗି ଇଟା ଗୁଟେ ଭଲ୍ ଜାଗା ଏ। ଆପଣମାନେ ବି ଫ୍ୟାମିଲିକେ ନେଇକରି ଇନକେ ଯାଇପାରବେ, ବହୁତ ମଜା କରିପାରବେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍‌ଟେ କରିଦଉନ୍, ଆଉ ଯଦି ଏବେ ତକ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନୁହେଁ କରନ୍ ତେଲ୍ ତ ସବସ୍କ୍ରାଇବ୍ କରିଦଉନ୍। ମୁଇଁ ଏନ୍ତା ଆଉ ବହୁତ ଜାଗାର ଭିଡ଼ିଓମାନେ ଆପଣମାନଙ୍କୁ ଦେଖାମି। Thank you.